ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ 2 ଦିନ ହେଇଗଲାନ ଭିଡ଼ିଓ କିଛି ନି ବନଉଥିଲି, ତ ଏଇଟା ଫିର୍ ଷ୍ଟାର୍ଟ କଲିନ। ଆଏଜ୍ ହଉଛି ଆଜ୍ଞାଙ୍କର ବର୍ଥଡେ। ତ ଆଜ୍ ବର୍ଥଡେ ବହୁତ ସ୍ପେଶାଲ ଡେ ଆଜ୍ ମୋର୍ ଲାଗି ବି, ଆଜ୍ଞାଙ୍କର ଲାଗି ବି। ଆଉ ବହୁତ କିଛି କରବାର ଇଚ୍ଛା ଥିଲା, ଲେକିନ୍ କିଛି ହେଇ ନି ପାରଲା। ଯାହା ବି ହେଲା, ଯେନ୍ଟା ବି ହେଲା, ଦେଖୁନ୍, ଯେତ୍କି ବି ହେଇପାରୁଛେ ସେଟା ହିଁ କର୍ମା। ତ ଇ ମୋମେଣ୍ଟଟା କେବେ ଭୁଲି ନି ହେ। ସବୁବେଲେ ଏନ୍ତା ଆଜ୍ଞାଙ୍କର ବି ଭଲ୍ କରି ରହୁନ୍, ତ ଆଉ ସବୁବେଲେ ଆମେ ଏନ୍ତା ବର୍ଥଡେ ମାନୁଥାଉଁ। ଆପଣମାନଙ୍କର ବି ଆଶୀର୍ବାଦ ରହୁ, ଆପଣମାନେ ବି ଟିକେ ଆଶୀର୍ବାଦ କରୁନ୍ କି ସବୁ କିଛି ଠିକ୍ ଠାକ୍‌ରେ ସବୁବେଲେ ଚାଲିଥାଉ, ଆପଣମାନେ ବି ବହୁତ ଭଲ୍ ରହୁନ୍, ଖୁସିରେ ରହୁନ୍। ତ ଏଇଟା ଦେଖୁନ୍, ଟାଇମ୍ ହେଇଗଲାନ 9:15। ତ ଏଖେନ୍ ବର୍ଥଡେ କେକ୍ କଟିଂ ହେବା ଆଜ୍ଞାଙ୍କର। ତ ବହୁତ ଖୁସି ଲାଗୁଛେ। ଯାହା ବି ହଉ, ମୁଇଁ ହସ୍ପିଟାଲ ନି ଗଲି, ରହିଗଲି ତ ଘରେ, ତ ସେଥିଲାଗି କେକ୍‌ଟା ବି ଆନିକରି ବର୍ଥଡେଟା ବି ମାନି ପକାମା, ନାଇଁ ହେଲେ ତ ହସ୍ପିଟାଲରେ ଥିଲେ ଆଉ କେନେ ହେଇଥିତା। ତ ଚାଲୁନ୍, ଯାହା ବି ହଉ, ଯେନ୍ଟା ବି ହଉ, ଆଜ୍ଞାଙ୍କର ସବୁବେଲେ ଆଜ୍ଞା ଭଲ୍ ହେଇକରି ଥାଉନ୍, ଆଉ ମୋର୍ ସେଟା ୱିଶେସ୍। ଆଉ କାଣା କହେବି ମୁଇଁ ବେଶୀ? ଆମେ ତ ହେନ୍ତା ହିନ ବର୍ଥଡେ ପ୍ରାୟ ମାନେ ମାନବାର୍ ଲାଗି ଆମେ ଇଣ୍ଟରେଷ୍ଟ ନିନ, ବାକି ଛୁଆମାନଙ୍କରଟା କରୁଥିଲୁ। ତ ଯାହା ବି ହଉ, କରୁଛୁଁ, ଯେନ୍ଟା ବି ହେବା। ତ ଆପଣମାନେ ବି ଚାଲୁନ୍, କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଚାଲୁନ୍, ଲେଟ୍ ହେଇଯାଉଛେ, ବାପା ଆଉ ବି ଶୁଇବାର୍ ଲାଗି ଇଏ ହଉଛନ୍, ମାନେ ଖାନା ଖାଇବାର୍ ଲାଗି ବି ଆସିବେ। ତାଙ୍କରଟା ତ ଜାନିଛନ୍ ଆପଣମାନେ। ତ 9:30 ହେଲାନ, ଆଉ ଗରମ ବି ବହୁତ ଲାଗୁଛେ। ତ ଚାଲୁନ୍ ଫେର୍ କେକ୍ କଟିଂ ହେବା। ତ ମୁଇଁ ଭାବଲି କି ଚାଲୁନ୍, କେକ୍ କଟିଂ କରବାର୍ ଆଗରୁ ଟିକେ କିଛି ସେଲ୍ଫି, କିଛି ଫଟୋ କ୍ଲିପ୍ ଟିକେ ନେଇଯାଉଁ, ସର୍ଟରେ ଟିକେ କହେଲି। ଏଇଟା ଆଜ୍ଞା ସାଙ୍ଗେ ସର୍ଟରେ ଏଇଟା ବନଉଥିଲି ମୁଇଁ, ରିଲ୍ସ ବନଉଥିଲି। ତ ଏଇନେ ଦେଖୁନ୍, କପଡ଼ା ମାନେ ବି ସବୁ ଶୁଖା ହେଇଛେ ନ, ଏଖେନ୍ ଗଧାବୁଡ଼ା କଲୁ। ଗରମ ବହୁତ ଲାଗୁଛେ, ଆଉ ସକାଲେ ସନ୍ଧ୍ୟା ବେଲେ ଦୁହି ବେଲା ଗାଧବାର୍ ଲାଗି ପଡୁଛେ। ତ ଏଇନେ ମୁଇଁ ଶୁଖେଇ ଦେଇଛେଁ ଭିତରେ, ବାହାରେ ବହୁତ ହାୱା ଦଉଛି, ବେଲ୍ ବର୍ଷା ହେଇଯିବା କହିଲି। ତ ଏଇନେ ଦେଖୁନ୍, ବ୍ୟାକଗ୍ରାଉଣ୍ଡଟା ଟିକେ ଅଲଗା ଦିଖୁଥିବା ଆପଣମାନକେ, ସବୁ କପଡ଼ା ମାନେ ଶୁଖା ହେଇଛେ। ତ ଚାଲୁନ୍ ହେଲେ ବି ଚଲବା, ଆପଣମାନେ ତ ପୁରା ଫ୍ୟାମିଲି ଆନ୍, ଯେନ୍ଟା ହେଲେ ବି ଯାହା ବି ହେଲେ ମୁଇଁ ସେୟାର କରୁଛେ। ତ ଏଇନେ ଦେଖୁନ୍, ଜଲ୍ଦି ହଡ଼ବଡ଼ି ଥିନ, ଏଇଟା ଭିଡ଼ିଓ ଟିକେ ସର୍ଟରେ ଏଇଟା ବନାଲୁ। ତାରପରେ ସେ ମୋର୍ ଦିଅର୍ ଆଉକେ ଖାଲି ଡାକିଛୁଁ, ଆଉ ଯେନ୍ ମୋର୍ ଦିଅର୍‌ର ବେଟା ଛୁଆ ସେ, ଆଉ ଆଜ୍ଞା କହୁଥିଲେ ପ୍ରାୟ କାହାକେ ତ କହେବାର୍ ନି କିଛି ନି, ଆଉ କାଣା କହେମା କହିକିରି, ଆଉ ଘରେ ଖାଲି କେକ୍ କାଟବାର୍ ଇଚ୍ଛା ଥିଲା। ତ ବହୁତ କ୍ଲୋଜ୍ ଆନ୍ ସେ ବାବୁ ଥିଲେ, ଆଏସନ୍ ଯିସନ୍ ବେଲେ ତାହାକେ ଟିକେ ଡାକି ଦଉଁ କହେଲୁ, ଆଉ ତାରପରେ ଆମେ ଘରେ ଘରେ ନ କେକ୍ କଟିଂ କର୍ମା। ତ ଚାଲୁନ୍, ଆପଣମାନେ ବି କଣ୍ଟିନ୍ୟୁ କରୁନ୍। ତ ଇ ସ୍ପେଶାଲ ଡେଟା ଗୁଟେ ବହୁତ ୟାଦଗାର ହେ ମୋର୍ ଲାଗି, ଆଉ ବହୁତ ଖୁସି ଲାଗ୍ସି। ଏନ୍ତା ଫ୍ୟାମିଲିରେ ମାନେ ଗୁଟେ ଗୁଟେ ମୋମେଣ୍ଟ ଥିସି, ଯେନ୍ଟା କି ଏନ୍ଜୟ କରବେ, ବହୁତ ଭଲ୍ ଲାଗ୍ସି ଫ୍ୟାମିଲି ସାଙ୍ଗେ। ଆଉ ଏଇଟା ବାପା ବି ବସିଛନ୍ ଇନେ, ନନି ଛୁଆ ବି ଅଛନ୍ ଏଇଟା। ତ ଏଇଟା ଫୋନ୍ କରୁଥିଲେ, ଡାକୁଥିଲେ ସେ ବାବୁକେ, ଆମର୍ ଦିଅରର ବେଟାକେ। ତ ସେ ବି ଆସ୍ଲା, ଟିକେ ୱେଟ୍ କଲୁ 5 ମିନିଟ୍, ତାରପରେ ମୁଇଁ ଏଇଟା ରେଡ଼ି କରିଦେଇଛୁ ଜଷ୍ଟ। ତ ମୁଇଁ ବହୁତ କିଛି ଭାବୁଥିଲି, ହସ୍ପିଟାଲରେ ଯଦି ରହିଯିବି ହେଲେ, କେକ୍ କଟିଂ କରିକି ନି ହେ, କେକ୍ ବିଲକୁଲ ବି ଆନି ନି ହେ ହସ୍ପିଟାଲ ନେ। କେନେ ବେଲେ ଆଜ୍ଞା କହିଲେ, ମତେ ଖାଲି ୱିଶ୍ କରିଦେବ, ସରଲା କହିଲେ। ଆଉ ମୁଇଁ ତାଙ୍କେ କହିଲି, ଗିଫ୍ଟ ସବୁ ଥର ଦେସି, ଥର କାଣା ହେଲା କି ମୋର୍ ଦେହର ଲାଗି ମତେ ବିଲକୁଲ ଭଲ୍ ନି ଲାଗଲା, ସେଥିଲାଗି ଆଉ କିଛି ବି କରିନି। ତ ହେଟା ରଖଲା ହେଇଛେ ନ, ଆଜ୍ଞାଙ୍କର ଗିଫ୍ଟ ରଖା ହେଇଛେ। ତ ଆଜ୍ଞା କହିଲେ, ହେ ସବୁ ଜିନିଷ୍ ଗିଫ୍ଟର କିଛି ଆବଶ୍ୟକ ନି ନ ରେ ବୁଆ, ଯେନ୍ଟା ଅଛି ଆମର ଏନ୍ତା ସବୁବେଲେ ପ୍ୟାର ମୋହବ୍ବତ ରହୁ, ଆଉ ଆମେ ସମସ୍ତେ ପରିବାରର ସମସ୍ତେ ସବୁ ଠିକ୍ ହିସାବରେ ରହୁଁ, ହେତ୍କି ନା ବସ୍। ଭଗବାନଙ୍କର ଉପରେ ହେତ୍କି ପ୍ରାର୍ଥନା କରୁଁ ସମସ୍ତେ କି ବହୁତ ଭଲରେ ରହେମା। ଆଉ ଆପଣମାନେ ବି ମୋର୍ ଫ୍ୟାମିଲି ଟାଇପ୍ର ସମସ୍ତେ, ଆପଣମାନେ ବି ବହୁତ ଖୁସିରେ ରହୁନ୍, ଭଲ୍ ରହୁନ୍। ତ ଏଇଟା ବସ୍ ମୋର୍ କହବାର୍ ଥିଲା, ଆଜ୍ଞା ବି ସେଇଟା କଥା କହିଲେ। ତ ଏଇଟା ଦେଖୁନ୍, ନନି ଛୁଆ ଏଇଟା କ୍ୟାଣ୍ଡେଲ୍ ସବୁ ଜଲେଇ ଦଉଛି। ଏଇନେ କାଣା ଗୋଟେ କହିଲେ ବେଲେ ମତେ ବହୁତ ହସା ଲାଗୁଥିଲା। ତ କେକ୍ କଟିଂ କଲା ବେଲେ ଏଇଟା ହସୁଥିଲି ମୁଇଁ ବି। ତ ଡାକି ଦିଅ ଆଉ କିଏ କିଏ ବାହାରେ ଅଛନ୍ ହେଲେ କହିକିରି ହେଟା କହୁଥିଲେ ନନି ଛୁଆ। ସମସ୍ତେ ଭିଡ଼ିଓରେ ଆସବା ଲାଗି ନି ଚାହନ୍, ମୁଇଁ ସେଥିଲାଗି ସମସ୍ତଙ୍କେ ଭିଡ଼ିଓରେ ନି ଆନି, ଆମର୍ ଖାଲି ଯେତ୍କି ଅଛୁ ଆମେ ନ ତ ସେମାନକେ ଖାଲି ଭିଡ଼ିଓ। କ୍ୟାମେରା ଧରିଛେ। ଯା, ଯା, ଯା। ଧର। ଦେଖ, ସେ ଯାକୁନି। ପିସ୍ ପିସ୍ କରି ଦେଇଦେବ। ତ ଇନେ ଦେଖୁନ୍, ମା ବି ପୁରା ଉଠିଗଲେ। କେନ୍ସିର ବର୍ଥଡେରେ ଉଠନ୍ତନି କିଛି ନି, ତାଙ୍କେ ଭଲ୍ ନି ଲାଗୁଥାଏ ନା, ତ ଭଲ୍ ନି ଲାଗ୍ସି ବେଲେ କେନ୍ସିଥି ଉଠନ୍ତନି କିଛି ନି, ମତେ ଭଲ୍ ନି ଲାଗବାର୍ କହେସନ୍, ଶୁଇଥିସନ୍ ସବ୍ କରିଥି। ତ ତାହାକେ ତାଙ୍କର ନିଜର୍ ପୁଅର ଏ, ଯାହା ବି ହଉ, ଯେନ୍ଟା ବି ହଉ, ଉଠିକିରି ପୁରା ବସିଗଲେ ହେଟା ଲେଖିଆ। ଆଉ ଏଟା ଡାକଲେ ବେଲେ ଆସ୍ଲେ ପାସ୍କେ ଆଜ୍ଞା, ଏଟା କେକ୍ ଖୁଆଲେ ତାଙ୍କେ। ତ ଇ ମୋମେଣ୍ଟ ଆଉ ମିଲବା କାଁ କହୁଁ? ତ ଆଉ ଇଟା ବହୁତ କିଛି, ମାନେ ଦିଲ୍କେ ପୁରା ଇଏ ଲାଗିଯିସି। ତ ଦେଖୁନ୍, ବହୁତ ଭଲ୍ ଲାଗଲା, ବହୁତ ଖୁସି ଲାଗଲା। ସମସ୍ତେ ଇଟା ଗୁଟେ ହେଇକିରି ଆମେ କେକ୍ କଟିଂ କରିକିରି ଇଟା ଇଏ କଲୁ। ଆଉ ଇଟା ବାବୁ ଆଉ ଆନ୍ତ ମୋର୍ ଦିଅର୍। ତ ଆପଣମାନେ ତ ତାଙ୍କେ ଦେଖିଛନ୍ ଆଗରୁ ବହୁତ ଥର। ତ ଏମାନେ ପୁରା ଆମର୍ ଲାଗି ବହୁତ ଫେମସ୍ ଆନ୍ତ, ସବୁବେଲେ ଥିସନ୍, ଭଲ୍ ଲାଗ୍ସି ଆଉ ବହୁତ ସପୋର୍ଟ କରସନ୍ ବାବୁ। ଆଉ ସବୁବେଲେ ସାଥ୍ ଦେସନ୍ ଆଉ ମୂଲ୍ନୁ ଶେଷ୍ ଯାଏ। ତାମାନେ ଯେନ୍ ହସ୍ପିଟାଲରେ ଥିଲେ ବେଲେ ବହୁତ ଦୁଃଖ ଲାଗୁଥାଏ, ତ ଏଖେନ୍ ଫିଲହାଲ୍ ବହୁତ ଭଲ୍ ଅଛନ୍, ଭଲ୍ ଲାଗୁଛେ। ତ ଇନେ ଦେଖୁନ୍, ନାସ୍ତା ପତର୍ ରେଡି ହେଇଗଲା। ତ ନାସ୍ତାରେ ଇଟା ଅନା ହେଇଛେ ମିଠା, ସିଙ୍ଗଡ଼ା ଆଉ ବରା, ତାର୍ ପରେ କଚଉଡ଼ି ଆଉ ଇଟା କେକ୍ ଦେଇକିରି ଇଟା ଗୋଟେ ଗୋଟେ। ଏଖେନ୍ ତ ରାତି ହେଲାନ, ବେଶୀ ନି ଖାଉଁ କହେଲେ ବାବୁ, ଆଉ କେକ୍ ଟିକେ ଟିକେ ଖାଇଲେ ଆଉ ଏଟା ଦେଇ ଦଉଛୁଁ, ଟିକେ ଟିକେ ଖାଇବେ, ସେନୁ ଘରକେ ବି ପଠେଇଦେବି ଏଟା ମାଉସୀ ଆଉ ନେ, ମୁନୁ ମା ଆଉ ନେ ଯେନ୍ ଆମର୍। ତ ହେଟା ନେଇକିରି ଯାଉଛେ ନନି ଛୁଆ। ତ ଖାନା ପିନାର ଟାଇମ୍ ହେଇଗଲା, ବେଶୀ ରାଏତ୍ ହେଇଗଲେ ଆମର୍ ଦି ଜାନୁଛନ୍ ଆପଣମାନେ, ଖାନା ପିନା ଜଲ୍ଦି କରସନ୍। 9:30 ହେଇଗଲା କେକ୍ କଟିଂ କରବାର୍କେ। ତ ସମସ୍ତେ ଖାନା ପିନା କରିକିରି ସାରଲେ ହେଟା। ଆଉ ଏଇଟା ଆଜ୍ଞାକେ କହିଲି ମିଠା ଅଛେ ଗୁଟେ, ମିଠା ବି ଟିକେ ଖାଇ ପକ କହିଲି। ଆଉ ଇଟା ମିଠା ତାଙ୍କେ ଦେଲି, ତାର୍ ପରେ ମତେ କହିଲେ କି ଯେ ଧର ତମେ ବି ଟିକେ ଖାଇଦିଅ କହିଲେ। ଆଉ ଏଇଟା ଖାଇଲୁ। ତ କାଲ୍ ମତେ ହସ୍ପିଟାଲ ଯିବାର ଅଛି, ହେଥିଲାଗି ଆଜ୍ ଯାହା ବି ହଉ, ଯେନ୍ଟା ବି ହଉ, ମୁଇଁ କେକ୍ କଟିଂ ହେଲା ଘରେ ବର୍ଥଡେର, ବହୁତ ଭଲ୍ ଲାଗଲା। ଆଉ ସାଙ୍ଗେ ସମସ୍ତେ ମିଶିକିରି ଆମେ କରିପାରଲୁ, ହେଟା ମୋର୍ ଲାଗି ବହୁତ ଏ। ଆଉ ମୁଇଁ ଭାବୁଛେଁ ଫେର୍ ଶୁକ୍ରବାର ଦିନ୍ନୁ ଆଡମିଟ୍ ହେଇଯିବି ଭାବୁଛେଁ, ତ ଦେଖୁଁ କାଣା ହଉଛେ ଯେ। ତ ଇନେ ଦେଖୁନ୍, ମିଠା ଖାଇଲୁ ଦୁଇ ଜଣ, ତ ନନି ଛୁଆ ବି ସମସ୍ତେ ସେଦି ଖାଇଲେନ। ତ ଇଟା ଥିଲା ମୋର୍ ଆଜିର୍ ବର୍ଥଡେ ବାଲା ବ୍ଲଗ୍। ତ ଇନେ ମା ବି ବସୁଛନ୍ ଖାବାର୍ ଲାଗି, ସାଙ୍ଗେ ବିଲେଇ ବି ଅଛେ, ଦେଖୁନ୍ ସେ ବି ଖାଇ ପକଉଛେ। ତ ଇ ମୋର୍ ଛୋଟିଆ ବ୍ଲଗ୍ଟା ଆପଣମାନକେ କେନ୍ତା ଲାଗଲା ବର୍ଥଡେର ଯେ କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗଲା ହେଲେ ଲାଇକ୍ ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ଇଟା ଦେଖୁନ୍, କିଛି ଥିଲାନ ଫଟୋ କ୍ଲିପ୍ ମାନେ, ସେଟା ଆପଣମାନକେ ବି ଟିକେ ସେୟାର କରିଦଉଛେଁ ଲାଷ୍ଟରେ ଇଟା। ଆଉ କାଲ୍ନୁ ବୋଧେ ମତେ ଯିବାର ଅଛି ହସ୍ପିଟାଲ, ତ ଗଲେ ବି ମୁଇଁ ଆପଣମାନକର୍ ସାଙ୍ଗେ ଫିର୍ ସେୟାର କରବି। ମଝି ମଝିରେ ଟିକେ ଗ୍ୟାପ୍ ହେବା ଭିଡ଼ିଓ ମାନେ, ଆଉ ଆପଣମାନେ ଟିକେ କଣ୍ଟିନ୍ୟୁ କରବେ, ଦେଖବେ ଭିଡ଼ିଓଟା, ସପୋର୍ଟ ଟିକେ କରବେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେ ଫ୍ରେଣ୍ଡ, ବାଏ ବାଏ।